ଉପରେ ନରେନ୍ଦ୍ର, ସମ୍ବଲପୁରରେ ଧର୍ମେନ୍ଦ୍ର, ଆଉ କବି ସମ୍ମିଳନୀରେ ଦେବେନ୍ଦ୍ର, ଇତାକର ଭାଉର ଭାଉର ସଭେ କିନ୍ଦ୍ର। ମୁଇଁ ଦଦା ବୋଲସି, ମୋର୍ ଦଦାର ଲାଗି ଯେନ୍ ଟାଇମ୍କେ ଆମେ ଦେଖି ଗଲୁ, ପସନ୍ଦ କଲୁ ବରଗଡ଼ନୁ, ବିହାଟା ହେଲା ବେଲକେ ବରାତ ଗଲୁ, କିଏ କାଣା ବାଟେ ପଦେ କହିନେଲା ହୋ। ଦେଖ ତ, ଇ ମୁନୁଷଟା ଆଉ ଶାଶ ଘରକେ ନେଇ ଗଲେ। ନେ ଯେନ୍ ଟାଇମ୍କେ ଯାଇ ଛୁଆଟେ ହେଲା, ଛୁଆ ବଡ଼ ହେଲା, ବାପା ସାଙ୍ଗେ ମାମୁଁ ଘର ଯିମି ବୋଲି ରେନ୍ କଲା, ନହେଲେ କିଏ ନା ଯାଉଁ ମାମୁଁ ଘର ବଏଲା। ଏଥର ମଲେ ବିହା ଦିନୁ ନେ ଯାଇଥାଇ। ପହଲା ଯେନ୍ ଟାଇମ୍କେ ଶାଶ ଘର ଯିବେ ଦଦାଟା ସହଲା ନିକେ ଯାଇକରି ମିଠା ମୁଠି ଘିନି ଆନଲେ, ଫଲ୍ ମୂଲ୍ ମୂଲା ଘିନି କରି, ଏ ଦଦା କାହିଁ ପଲାଲ, ଆସ ନ। ଇ ଦଦାଟା ତେହର ଠେଲାବାଲାକେ କଦେଲ ଘିନି ନେଇଛନ୍, ଛୁଆକେ ଧରେଇ ନେଇଛନ୍, ଆଉ ତେହର ପଏସା ଦଉଛନ୍ ଠେଲାବାଲାକେ। ଇ ସମିଆକେ ଜହ ପାଚି ଯାଇଛେ କଦେଲ ଗୁଟେ ଯେ ତଲେ ଥପ୍ କଲା ଥିପିଗଲା ହୋ। କେଡ଼େ କଡ଼ା ଲୋକ୍ ଯେ, ଛୁଆ ଉଣ୍ଡେଇ ବସଲା, ଉଣ୍ଡେଇ ବସଲା କି, ଏ ପଡ଼ଲାଟା ନେ ଉଣ୍ଡା, ଦିଲ ବେଲ୍ ଲାଗି ଯାଇଥିବା। ଛୁଆ ସରପଟି ଗଲା ଆଜ୍ଞା, ନେ ଉଣ୍ଡାଲା। ନେ ଯେନ୍ ଟାଇମ୍କେ ଉଣ୍ଡାଲା, ଏଲେ ସ୍କୁଟରଟେ ଆଘ ଚେତକ ମାନେ ଦଉଥିଲେ ସୋର କରୁନ୍, ଚେତକଟେ ତାକୁ ଯୌତୁକ ଦେଇଛନ୍, ସେଟା ଆଡ଼ କରବ, ତେହର ଠାଡ଼ କରବ, ଏକଦମ ମାରବ କି ହୁଁ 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 କରବା ତେହର, ନହେଲେ ସେଟା ନେ ଷ୍ଟାର୍ଟ ହୁଏ। ସେ ହେନ୍ତା ଆଡ଼ କଲେ, ଷ୍ଟାର୍ଟ କଲେ, ସବୁ ଗଠେଇ ନେଲେ, ଷ୍ଟାର୍ଟ କରି କରି ପଛକେ ବହୁ ବସଲେ, ଆଗକେ ଛୁଆ ବସଲା, ବଡ଼େ ହମ୍ପସଟେ ଅଛେ ଘରର ଆଗକେ, ହୁଁ ହୁଁ କଲେ, କ୍ଲଚକେ ଛାଡ଼ି ନେଲେ କି ଭଙ୍ଗ କଲା ତ ପଲେଇ ଗଲା ଗାଡ଼ି। ଭଙ୍ଗ କଲା ଗାଡ଼ି ପଲେଇ ଗଲା ବେଲକେ ବଡ଼େ ହମ୍ପସଟେ ଅଛେ, ଗାଡ଼ି ଉତ୍କି ନେଲା, ଉତ୍କି ନେଲା କି ବହୁ ତଲେ ଗୁଦୁମ ଗୁଦୁମ କଲା ପଡ଼ିଗଲେ କି ଇ ବୋଲଛନ୍, ଦେଖ ଦେଖ ବାବୁ, ଦେଖ ଦେଖ, ତୋର ମା ପଡ଼ି ମରଲା କେ? ଛୁଆ ବଏଲା, ନାଇଁ ବାପା, ପଡ଼ଲାଟା ନେ ଉଣାନ, ଧେଲ ବେଲ୍ ଲାଗି ଯାଇଥିବା। ତ ଏନ୍ତା ଶିଖାବାର ଲୋକ୍, ଏଜ୍ ଆମକୁ କାଣା ଶିଖାବାର କେ ଏଇଛନ୍? ଜଏନ୍ କରି ଯଦି କବିତା ନେ ପଢ଼ଲା, ସଭେ ଦଦା ଇଠାନେ ଫସ୍ମା। କେନ୍ତା ବୋଇଲେ, ସମକିରର ଆଁଖି ଖୁଲା ଖୁଲା ଆଉ ଦୁହିକର ଆଁଖି ଚଷମା ବଏଲା। କିନ୍ତୁ ଲୋକ୍ କହେସନ୍, ହେ ନାଟ କରୁଥିଲେ, ହେ ପାଲା କରୁଥିଲେ କି କାଣା କରୁଥିଲେ, ହେତା କରତି କୁକୁର ପଟେ ନାଇଁ ଥାଇ ବୋଲସନ୍ ଦାଦା। କିନ୍ତୁ ଆମେ ଜାଣା ବି କରୁ, ପଛକେ ତିନ୍ ପଟ କୁକୁର ଏକସ୍ କଟି କିନ୍ଦରୁଛନ୍। ଜାଣା ବି ହଉ, କୁକୁର ତିନ୍ ପଟ ତ ଅଛନ୍। ଆମେ ଯେନ୍ ଟାଇମ୍କେ ଯାଉଛୁଁ, ସତ୍ କଥା ହେ, ବାଟେ ତ ଚୋର୍ ଠେଡ ନେ ଛେକବାର୍, କବି ମାନଙ୍କର୍ ନୁ କାଣା ପାଏବୁ ବୋଲସନ୍, ନେ ଛେକନ୍। ଗାଁ ମୁଡ଼ସାକେ ପଲେଇ ଯିମୁ କି, ହେଟା ଆମର୍ ମିତ ଆନ୍ କୁକୁର ମାନେ। କୁକୁରକୁ ଜାନ କି ଆମକୁ ଜାନ, ଆମେ ବି ରାତ୍ ସାରଟା କିନ୍ଦରୁଛୁଁ, ଓ ଘରକେ ଯାଉଛୁଁ। ଘରବାଲି କେତେବେଲିଆ ବି ଟାଏଡ୍ ହଉ ନାଇଁ ହିଟାବାର୍ ନ, ସତ୍ କଥା ହେ। ଆଦେ ସେ ଦାଦା କହୁଛେ, ତୋର ବହୁ କାଁ ବଲସି କହିନେ ବଲସି, ଏଇ ମୁନୁଷଟା ମୋର୍ ଦଦା ଯାସି କି ଟାଟକେ ପିଟସି। ଏ, ଶୁନୁଛୁ କେଁ? ଏଁ? ଏଲୁ ନ। ତାହାର ସେ କୁକୁର ମାନେ ପହଲା ଗାଁ ମୁଡ଼ସାକେ ହେସୁ କି, ଓ, ନୋ, ନୋ, ନୋ ବଲବେ। ଦେଖି ନେବେ କି ତାହାର ପାସକେ ପଲେଇ ଯିବେ କି, ଓ ମାଇ ଗଡ୍ ବଲବେ, ତାହାର ଲାଇନକେ ହଲେଇ ବସବେ। ତାହାର ଜିମୁ ତ ଏଥର ବଲେ, ୟେସ୍, ୟେସ୍ ବଲବେ, ତାହାର ଯାସୁ। ଏ ଦେଖ, ପଟେ କୁକୁର ଆଲାନ, ଫେର୍ ପଟେ କୁକୁର ବାହାରଲାନ ବୋଲି ମୋର୍ ବହୁ କହେସି ସବୁଦିନ ବି। ଡେଲି ଆମେ ଯାଉଛୁଁ, କୁକୁର ସାଙ୍ଗେ ସମାନଟା ଆଉଁ, ତ ସେ ଘରକେ ଗଲେ ସେ ଜାଣା ବି ହଉ, ସେଥିର୍ କଥା ଛାଡୁନ୍। ଏଥର ପଟେ ପଟେ କରି ଫେର୍ ଯେହେତୁ ସାପ ଛାଡୁଛେଁ, ଫେର୍ ଗୁଟେ ସାପକେ ମୁଇଁ ଡାକମି।